ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। ତ ଆପଣମାନେ ଜାଣିଥିବେ, ଯେନ୍ ଇହାଦେ ଶିଶୁ ବାଟିକା ଯେନ୍ ଶିକ୍ଷକ ସେବିକା ଲାଗି ଯେନ୍ ନିଯୁକ୍ତି ଆସବାର୍ ଲାଗି ଯାଉଛେ, ତ ସେ ଲଗେ DEC ଯେନ୍ ସାର୍ଟିଫିକେଟ୍ ରହିଛେ, ସେଟା ଆମକେ ଇ ଲଗେ ମାଗବେ ବୋଲିକିନା ବହୁତ ଲୋକ୍ କହୁଛନ୍। ସୋ ଯଦି ତମକେ DEC course କରବାର୍ ଅଛେ, ତମକେ ସାର୍ଟିଫିକେଟ୍ ଜଲ୍ଦି ଦରକାର ଅଛେ, ତାହେଲେ ତମେ କେନ୍ ଜାଗାରେ କଲେ ତମକେ ଜଲ୍ଦି ସାର୍ଟିଫିକେଟ୍ ମିଲବା, ପ୍ରୋସେସ୍ କାଣା ହେବା, କେନ୍ତା କିନା ଆପଣମାନେ ଜଲ୍ଦି ସରେଇ ପାରବେ, ସବୁ ଭିଡ଼ିଓ ମାଧ୍ୟମରେ ଆମେ ଆଲୋଚନା କର୍ମା, ହେଲା। ତ ଭିଡ଼ିଓକେ ଏଣ୍ଡ ପତେ ନିହାତି ଭାବେ ଦେଖବେ, ଚ୍ୟାନେଲ୍ରେ ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ। ଆମେ ଯଦି DEC କୋର୍ସଟା କର୍ମା, ତାହେଲେ ଯଦି ଆମେ ଇନ୍ଦିରା ଗାନ୍ଧୀ ନ୍ୟାସନାଲ୍ ଓପନ୍ ୟୁନିଭର୍ସିଟି, ଯେନ୍ଟା କି ଇଗ୍ନୋରେ ଯଦି ଆମେ କର୍ମା ବେଲେ ଆମକେ ବହୁତ ଜଲ୍ଦି ଗୁଟେ ବରଷ ଭିତରେ ଆମକେ ଆମର୍ ସାର୍ଟିଫିକେଟ୍ଟା ମିଲିଯିବା। ବାକି ଯଦି ଅଲଗା କେନ୍ ଅଫଲାଇନ୍ ଅଲଗା କେନ୍ ଲଗେ କର୍ମା ବେଲେ ଆମକେ ହୁଏତ ଜ୍ୟାଦା ଟାଇମ୍ ଲାଗିପାରେ, ହେଲା। ତ ଇଗ୍ନୋରେ ଆପଣମାନେ ଡିଷ୍ଟାନ୍ସ କରିପାରବେ। ମନେ କରୁନ୍, ଇହାଦେ ଆପଣମାନେ 10 କ୍ଲାସ୍ରେ ଅଛନ୍ ବେଲେ 10 କ୍ଲାସ୍ରେ ଡିଷ୍ଟାନ୍ସ ଆପଣମାନେ ଇହାଦେ DEC କୋର୍ସଟା କରି ପକାବେ। କେନ୍ ଲାଗି ବେଲେ ଭବିଷ୍ୟତରେ ଆଉ ବି ଆପଣମାନଙ୍କର ଲାଗି ଅପରଚ୍ୟୁନିଟି ଆସବାର୍ ଲାଗି ଯାଉଛେ। ଓକେ, ଯେନ୍ଟା ଶିଶୁ ବାଟିକା ଲାଗି ଶିକ୍ଷକ ସେବିକା ଯେନ୍ଟା କହୁଛୁଁ, ସେ ସବୁ ଜିନିଷ୍ ଆଗକେ ଆସବାର୍ ଲାଗି ଯାଉଛେ। ତ ସେ ସବୁ ଜିନିଷ୍ ଯଦି ଆପଣମାନେ 10 କ୍ଲାସ୍ରେ ଅଛନ୍, ଡିଷ୍ଟାନ୍ସ କୋର୍ସ ଆପଣମାନେ କରିପାରବେ, କିମ୍ବା +2 ପଢ଼ିଛନ୍, ତାହେଲେ ବି ଆପଣମାନେ ଡିଷ୍ଟାନ୍ସ କରିପାରବେ। ଓକେ, ଆପଣମାନେ କେତେ ପଢ଼ୁଛନ୍ ସେଟା ମ୍ୟାଟର୍ ନି କରେ, ଡିଷ୍ଟାନ୍ସ ଆପଣମାନଙ୍କର ଇ ଲଗେ ହେଇପାରବା, ହେଲା। ତ ମିନିମମ୍ ଇଥିର୍ ଲାଗି 10 କ୍ଲାସ୍ ମାଗୁଛେ DEC ଯେନ୍ କୋର୍ସ କରବାର୍ ଲାଗି। ଓକେ, ତ DEC ବେଲେ କାଣା, ଅଧା ଲୋକ୍ ତ ଜାନି ନି ଥିବେ DEC ର। ବେଲେ DEC ବେଲେ ହଉଛେ Diploma in Early Childhood Care and Education। ତ ଯେନ୍ତା ତମେ ଜାନିଥିବ, ଆମର୍ ଯେନ୍ ଶିକ୍ଷକ ହେବାର୍ ଲାଗି ଆମକେ B.Ed କରବାକେ ପଡ଼୍ସି। ସୋ B.Ed ଯେନ୍ଟା କରସନ୍, ଏଜୁକେସନ୍ ଉପରେ ନଲେଜ୍ ନେବାର୍ ଲାଗି ଶିକ୍ଷକ କ୍ଷେତ୍ରରେ B.Ed ଟା ମାଗସି। ଯେନ୍ ଲଗେ କି ଆମର୍ ଶିଶୁ ବାଟିକାରେ ଇ ଲଗେ DEC ମାନେ Diploma in Early Childhood Care and Education, ମାନେ ଚାଇଲ୍ଡକେ, ମାନେ ଯେନ୍ ଶିଶୁମାନେ ଅଛନ୍ ସେମାନଙ୍କର କେନ୍ତା କିନା କେୟାର୍ ନେଇ ପାରମୁ, କେନ୍ତା କିନା କାଣା କରିପାରମୁ, ସେ ଜିନିଷ୍ ଇ ଲଗେ ବୁଝବାର୍ ଲାଗି ଗୁଟେ ଇ ଲଗେ କୋର୍ସ କରବାର୍ ଲାଗି ପଡ଼୍ସି, ଯେନ୍ଟା କି DEC କୁହାଯାଏସି। ଓକେ, ତ ଇଟା ଆପଣମାନେ ଜାନିଗଲେ। ତ ଦେଖୁନ୍, ଇଟା ଆପଣମାନଙ୍କର ଯେନ୍ କୋର୍ସଟା ରହବା, ଆପଣମାନେ ଆରାମସେ କରିପାରବେ ଇଗ୍ନୋରେ। ଆଉ ଆପଣମାନଙ୍କର ଗୁଟେ ବରଷ ରହବା, ଯେନ୍ଟା କି ଆପଣମାନଙ୍କର ଇଂଲିଶ ମିଡ଼ିୟମ୍ ରହବା, ଆପଣମାନେ କରବେ ଯେନ୍ଟା। ଓକେ, ତାପରେ ଦେଖମା ଆଉ ଟିକେ ଡିଟେଲ୍ସ ଇ ଲଗେ ଦେଖିଦେମା। ଯେନ୍ ଏଲିଜିବିଲିଟି, ଆପଣମାନେ DEC କରବାର୍ ଲାଗି ହେଲେ ଆପଣମାନେ ୟା ତ 10 କ୍ଲାସ୍ ପଢ଼ିଥିବେ, ୟା ତ +2, ଓକେ, it's equivalent, କିମ୍ବା +3 କରିଛନ୍ କିମ୍ବା PG କରିଛନ୍, ଡଜଣ୍ଟ ମ୍ୟାଟର୍, ହେଲା। ତ ମିନିମମ୍ ଲଗେ 10 କ୍ଲାସ୍ ଯଦି ପଢ଼ିଛନ୍ ଆପଣମାନେ, ଦେନ୍ DEC ଲାଗି ଆପଣମାନେ ଏଲିଜିବଲ୍, ଆପଣମାନେ ଡାଇରେକ୍ଟ ଆପ୍ଲାଏ କରିପାରବେ, ହେଲା। ତ ଦେଖ, ଯେନ୍ ଫିଜ୍ ଷ୍ଟ୍ରକ୍ଚର୍ ରହିଛେ ଇ ଲଗେ 3500 for full program plus registration fee and development fees as applicable. Okay, ତ ଇଥିର୍ ଲାଗି ଆପଣମାନେ ଯେତେବେଲେ ରେଜିଷ୍ଟ୍ରେସନ୍ କରବେ, ଆପଣମାନକେ 3500 ଟଙ୍କା ଦେବାକେ ପଡ଼ବା। ପ୍ଲସ୍ ଆପଣମାନେ ଯେତେବେଲେ ଆସାଇନମେଣ୍ଟ ସବମିଟ୍ କରବେ, ଆପଣମାନେ ଯେତେବେଲେ ପ୍ରୋଜେକ୍ଟ ସବମିଟ୍ କରବେ, ସେତେବେଲେ ବି ଆପଣମାନକେ କିଛି କିଛି ଆମାଉଣ୍ଟ ସେ ଜାଗାରେ ସବମିଟ୍ କରବାର୍ ଲାଗି ପଡ଼୍ସି। ଓକେ, ତ ଇ ଲଗେ କୋର୍ସ ଡିଟେଲ୍ସ ଆପଣମାନଙ୍କର ରହିଛେ। ତ କୋର୍ସ ଡିଟେଲ୍ସ ଜାନବାର ଆଗରୁ ମୁଇଁ ଆପଣମାନକେ ଆଉ ଗୁଟେ ଜିନିଷ୍ କହିଦଉଛେଁ କି ଆମର ଇଗ୍ନୋରେ କାଣା ହେସି, ଦୁଇଟା ସିଜନ୍ ହେସି, ହେଲା, ଦୁଇଟା ସେସନ୍। ଓକେ, ସିଜନ୍ ନାଇଁ, ସରି, ସେସନ୍। ତ ସେସନ୍ କାଣା ହେସି? ଦୁଇଟା ସେସନ୍ ଆମର ହେସି। ଗୁଟେ ହଉଛେ ଆମର ଜାନୁଆରୀ ସେସନ୍ ଆର୍ ଗୁଟେ ହଉଛେ ଆମର କାଣା, ଜୁଲାଇ। ଓକେ, ଜାନୁଆରୀର ଆମର ଡିସେମ୍ବର ପତେ ଥିସି ଆର୍ ଜୁଲାଇର ଆମର ଜୁନ୍ ପତେ ଥିସି। ତ ଇହାଦେ ଅଲରେଡ଼ି ଚାଲୁଛେ। ଆପଣମାନେ ଯଦି ଆଡ଼ମିସନ୍ କରବାର୍ ଲାଗି ଚାହୁଁଛନ୍ ବେଲେ ଆପଣମାନେ ଡାଇରେକ୍ଟ ଇ ଯେନ୍ ଇଟା ରହିଛେ, ଇଥିରେ କଣ୍ଟାକ୍ଟ କରିକିନା ଆପଣମାନେ କରିପାରବେ। ଇତାର ଛଡ଼ା ଇ ଲଗେ ଡିଟେଲ୍ସ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଯେନ୍ ରିଜିଓନାଲ୍ ଆଉ ଷ୍ଟଡି ସେଣ୍ଟର ଯେନ୍ଟା ମାନେ ଆମର ଓଡ଼ିଶାରେ କେନ୍ କେନ୍ଟା ଅଛେ, ତ ସେ ଜାଗାକେ ଯାଇକିନା ବି ଆପଣମାନେ ବୁଝିପାରବେ, କହିପାରବେ ସେ ଜାଗାରେ କି ଆମକେ DEC course କରବାର୍ ଅଛେ, ତ ଆମେ କେନ୍ତା କରମୁ ବୋଲିକିନା ସେ ଜାଗାରେ ଆପଣମାନେ ବୁଝିପାରବେ। ଓକେ, ତ ଆମର୍ ଓଡ଼ିଶାରେ ବି ବହୁତ ଜାଗାରେ ହଉଛେ। ଆମର୍ ମାନେ ପଶ୍ଚିମ ଓଡ଼ିଶା କଥା କହମା ବେଲେ ଆମର୍ ବଲାଙ୍ଗୀର ଯେନ୍ଟା ରାଜେନ୍ଦ୍ର କଲେଜରେ ହଉଛେ, ତାପରେ ଆମର୍ କହମା ଖଡ଼ିଆର ଅଟୋନମସ୍ରେ ହଉଛେ। ଓକେ, ତ ଏନ୍ତା ବହୁତ ଜାଗାରେ, ତାପରେ ଭୁବନେଶ୍ୱରରେ ବି ଏନ୍ତା ବହୁତ ସାରା କଲେଜ ମାନେ ଅଛେ ଯେନ୍ ଲଗେ କି ହଉଛେ। ଓକେ, ତ ଇ ଲଗେ ଦେଖିପାରୁଥିବେ, ମୁଇଁ ତମକେ ତମ ଘର୍ ପାଖେ କେନ୍ କଲେଜ ଅଛେ ସେ ଜିନିଷ୍କେ ତମେ ଇଟା ଧ୍ୟାନ ଦେବ ଆଉ ଯିବ, ହେଲା। ଦେଖ, ଇଟା ମଡର୍ନ କଲେଜ ଯେନ୍ଟା କି ରିଜିଓନାଲ୍ ସେଣ୍ଟର ହଉଛେ ଭୁବନେଶ୍ୱର। ତମେ ଇ ଲଗେ ଯାଇକିନା, ରିଜିଓନାଲ୍ ସେଣ୍ଟର ଆଉ ଷ୍ଟଡି ସେଣ୍ଟର ମାନେ କାଣା, ତମେ ଆସାଇନମେଣ୍ଟ ସବମିଟ୍ କରିପାରବ ଇ ଜାଗାରେ, କିମ୍ବା ତମର୍ ମାନଙ୍କର କିଛି ଡାଉଟ୍ ରହୁଛେ ଇ ଜାଗାରେ ମାନେ ବୁଝିପାରବ, କିମ୍ବା ତମର୍ ଇଟା ମାନେ ଗୁଟେ ଷ୍ଟଡି ସେଣ୍ଟର, ତମେ କିଛି ବି ଯେକୌଣସି ତମର୍ ଜିନିଷ୍ ବୁଝବାର୍ ଅଛେ ବେଲେ ତମେ ରିଜିଓନାଲ୍ ସେଣ୍ଟରକେ ତମେ ମାନେ ଯାଇପାରବ, କିମ୍ବା ଆସାଇନମେଣ୍ଟ ସବମିଟ୍ କରବାର୍ ଅଛେ ବେଲେ ବି ଯାଇପାରବ। ଓକେ, ତାପରେ ଇଗ୍ନୋ ରିଜିଓନାଲ୍ ସେଣ୍ଟର ଭୁବନେଶ୍ୱର, ଇଟା ଗୋଟେ ଦେଖ ଭୁବନେଶ୍ୱର ରିଜିଓନାଲ୍ ସେଣ୍ଟରରେ ଅଛେ। ଓକେ, ତାପରେ ଇଟା ଗୋଟେ ଦେଖ, JKBK college, ଇଟା ତମର ଭୁବନେଶ୍ୱର ରିଜିଓନାଲ୍ ସେଣ୍ଟର ଅଣ୍ଡରରେ ଅଛେ। କେନ୍ଦ୍ରାପଡ଼ା କଲେଜ, ଇଟା ବି ଭୁବନେଶ୍ୱର ରିଜିଓନାଲ୍ ଅଣ୍ଡରରେ ଅଛେ। ଓକେ, ତ ଏନ୍ତା ବହୁତ ସାରା କଲେଜ ଇ ଲଗେ ଅଛେ, ତମେ ମାନେ ଦେଖିପାରୁଥିବ। ଓକେ, ତ ଇ ଲଗେ ତମେ ମାନେ ଦେଖିପାରୁଥିବ, ବହୁତ ସାରା କଲେଜ ମାନେ ଦେଇଛେ। ତ ତମେ ମାନେ ଡାଇରେକ୍ଟ ଯାଇକିନା ତମର ଲୋକାଲିଟି କଲେଜରେ ତମେ ମାନେ ଇଟା କରିପାରବ, ହେଲା। ତ ଆମର GM college Sambalpur ଯେନ୍ଟା, ଇ ଲଗେ ବି ହଉଛେ ତମର ମାନଙ୍କର। ଓକେ, ତ ସେ ଜିନିଷ୍ ମାନକେ ତମେ ବୁଝବ ଆଉ ଯିବ। ଆଉ ଦେଖ, ଇ ଲଗେ ଦେଖ, ଖଡ଼ିଆରେ ମୁଇଁ କହୁଥିଲି ନା, ଖଡ଼ିଆର ଅଟୋନମସ୍ କଲେଜ, ଇଟା କୋରାପୁଟ ରିଜିଅନାଲରେ ଯାଏସି, ହେଲା। ତାପରେ ଇ ଲଗେ ଦେଖ, ନବରଙ୍ଗପୁର କଲେଜ ବି କୋରାପୁଟ, ତାପରେ ରାଜେନ୍ଦ୍ର କଲେଜ ଯେନ୍ଟା ବଲାଙ୍ଗୀର, ଇଟା ବି କୋରାପୁଟ ଅଣ୍ଡରରେ ଯାଉଛେ। ତ ଏନ୍ତା ବହୁତ ସାରା କଲେଜ ମାନେ ଅଛେ, ଓକେ, ଯେନ୍ଟା କି ତମେ ମାନେ କରିପାରବ, ତମର ଲୋକାଲିଟି ଅନୁସାରେ ତମେ ମାନେ କରି ପକାବ। ଓକେ, DEC କୋର୍ସଟା ବହୁତ ବଢ଼ିଆ ଅଛେ, ଆଗକେ ବି ବହୁତ ପୋଷ୍ଟ ଆସବାର ଲାଗି ଯାଉଛେ। ସୋ ଯଦି 10 କ୍ଲାସ୍ କ୍ୱାଲିଫିକେସନ୍ ରହିଛେ ତମର ମାନଙ୍କର, ଦେନ୍ ନିଶ୍ଚିତ ଭାବେ ତମେ ମାନେ କରି ପକେଇଥ, ଆଗକେ ବହୁତ କାମ ଦେବା, ହେଲା।